ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ସିମ୍ପଲ୍ ଭେଣ୍ଡି ଭଜା। ଫାର୍ଷ୍ଟ ଆମେ ତାୱାରେ ତେଲ୍ ଟିକେ ଦେଇଦେମା। ତେଲ୍ ଗରମ ହେଲା ପରେ ଆମେ ଇନେ ଜିରା ପକେଇଦେମା। ତାପରେ ଆମେ ଇନେ ଶୁଖା ମରିଚ୍ ଟିକେ ଦେଇଦେମା। ଶୁଖା ମରିଚ୍କେ ଟିକେ ଭଲ୍ସେ ରେଡ଼୍ କରି ଭାଜିଦେମା। ଆଉ ଆମେ ଯେନ୍ କାଟିକରି ରଖିଥିମା ଛୋଟ୍ ଛୋଟ୍ କରି ଭେଣ୍ଡିକେ, ସେଟାକେ ଆମେ ଇନେ ଦେଇଦେମା। ଆଉ ଏବେ ଆମେ ଭଲ୍ସେ ଟିକେ ମିକ୍ସ କରିଦେମା। ମୋର୍ ଭିଡ଼ିଓଟା ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍ର ନାଁ ହଉଛେ ଘର୍ କା ସ୍ୱାଦ୍ ବାଇ ବିନି। ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ, ଯେନ୍ତାକି ନ୍ୟୁ ନ୍ୟୁ ଲୋକମାନେ ମୋର୍ ଭିଡ଼ିଓକେ ଦେଖିପାରବେ। ତାପରେ ଆମେ ଟିକେ ଘାଣ୍ଟି ଦେମା ଆଉ ଢାବି ଦେମା। ତାପରେ 1-2 ମିନିଟ୍ ଛାଡ଼ି ଛାଡ଼ି ଆମେ ଟିକେ ଭେଣ୍ଡି ଭଜାକେ ଘାଣ୍ଟି ଦଉଥିମା, ନାଇଁ ହେଲେ ପୋଡ଼ିଯିବା। ଦେଖିପାରୁଥିବେ ଆପଣମାନେ, ଏନ୍ତା ସିମ୍ପଲ୍ ଷ୍ଟାଇଲ୍ରେ ଭେଣ୍ଡି ଭାଜି କରି ଖାଇବେ, ବହୁତ ଭଲ୍ ଲାଗ୍ସି। ଇନେ କିଛି ମସଲା ବି ପକା ନାଇଁ ଯାଏ। ତାପରେ ଏବେ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା ଆଉ ଭଲ୍ସେ ମିକ୍ସ କରିଦେମା। ଏବେ ଆଉ ବେଶୀ କିଛି କରବାର୍ ନାଇଁ ନା, ଇଟାକେ ଆମେ ଘାଣ୍ଟି ଦେମା ଆଉ 1-2 ମିନିଟ୍ ଛାଡ଼ି ଛାଡ଼ି ଆଉ ଥରେ ଢାବି ଦେଇକରି ଆଉ ଥରେ ଘାଣ୍ଟି ଦଉଥିମା। ଦେଖିପାରୁଥିବେ, ମୁଇଁ ଢାବି ଦେଲି। ଆମର୍ ଭେଣ୍ଡି ଭଜାଟା ପୁରା ରେଡ଼ି ହେଇ ଆସ୍ଲାନେ। ଦେଖିପାରୁଥିବେ ଆପଣମାନେ। ଏନ୍ତା କରି କିଏ କିଏ ଭେଣ୍ଡି ଭାଜି କରି ଖାଇସ ଯେ ଟିକେ କମେଣ୍ଟ କରବ। ଦେଖ, ରେଡ଼ି ହେଇଗଲା ଆମର୍ ଭେଣ୍ଡି ଭଜା। Thank you, bye.